ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ପୁରା ଭଲ୍ ଭଲ୍ ଅଛ? ପୁରା ଭଲ୍ ଭଲ୍। ତ ଦେଖ, ଆଜି ଆମେ 5 ସେମ୍ର ତମର କ୍ୱାଣ୍ଟମ୍ ମେକାନିକ୍ସର ପାର୍ଟ 3 ଭିଡ଼ିଓରେ ପଢ଼ମା, energy levels for one dimensional square well potential of finite depth। ଆମେ ପଢ଼ିଥିନୁ ଇନଫାନାଇଟ୍ ଡେପ୍ଥ, ବୁଝିହେଲା କି ନି? ଆଉ ଡିସ୍କ୍ରିଟ୍ ଏନର୍ଜି ଲେଭେଲ୍ସ ବିଷୟରେ ପଢ଼ମା। ତ ତାର ଆଗରୁ ତମକେ ମନେ ରଖବାକେ ପଡ଼ବା କାଣା? ଦୁଇଟା କଣ୍ଡିସନ ମନେ ରଖବାକେ ପଡ଼ବା। କେଁ କେଁ କଣ୍ଡିସନ? ସେଟା ହେଲା ବାଉଣ୍ଡରୀ କଣ୍ଡିସନ। ବାଉଣ୍ଡରୀ କଣ୍ଡିସନର କାଣା? The boundary condition are, first ହେଲା କାଣା ନା psi must be continuous and single value ହେବାର ଅଛେ, ବୁଝିହେଲା? ଆଉ ତାର derivative must be continuous and finite ହେବାର ଅଛେ। ଇ ଦୁଇଟାକେ ଆମେ ଫଲୋ କରିକିନା, ଇ ଦୁଇଟା ବାଉଣ୍ଡରୀ କଣ୍ଡିସନକେ ଆମେ ଇନେ ଆପ୍ଲାଏ କରିକିନା ଆମେ ବାହାର କରମୁ। ଆମେ ଯେନ୍ ପାର୍ଟିକଲ ଇନ୍ ୱାନ୍ ଡାଇମେନ୍ସନାଲ ବାହାର କରିଥିନୁ, ବୁଝିହେଲା? ସେଟା କାଣା? ଇନଫାନାଇଟ୍ ଡେପ୍ଥ ଥିଲା, ଇନଫାନାଇଟ୍ ଡେପ୍ଥ ଥିଲା, ବଟ୍ ଇଟା ଫାଇନାଇଟ୍ ଡେପ୍ଥ, ବୁଝିହେଲା କି ନି? ହଁ କି ନି? ତ ଏବେ ଦେଖ, ତ ଯେନ୍ ଫାଇନାଇଟ୍ ଡେପ୍ଥ କାଜେ ଦୁଇ ପ୍ରକାର ଡାଇଗ୍ରାମ କରି ପାରମା, ବୁଝିହେଲା? ଆଚ୍ଛା, ଦେଖ, ଗୁଟେ ହେଲା କାଣା ନା ଯେତେବେଲେ ତମର ପୋଟେନସିଆଲଟା ମାନେ ଇ ତକ୍ ଥିବା, ମାନେ କାଣା ଏନର୍ଜି ଟିକେ କାଣା ଥିବା, କମ୍ ଥିବା, ପୋଟେନସିଆଲ ଟିକେ ଥିବା, ତ ଇଟାକେ ବାଉଣ୍ଡ କୁହାଯିବା, ବୁଝିହେଲା କି ନି? ଯେତେବେଲେ ବାଉଣ୍ଡରୀରୁ ଟିକେ ଆଗକେ ଯିବା, ବାଉଣ୍ଡରୀରୁ ଟିକେ ଆଗକେ ଯିବା, ସେତେବେଲେ ଏନର୍ଜିଟା ଟିକେ ବଢ଼ ହେବା ଆଉ ପୋଟେନସିଆଲ କମ୍ ରହବା, ତାକେ ଅନବାଉଣ୍ଡ କୁହାଯିବା। ବୁଝିହେଲା? ହଁ କି ନି? ବୁଝିହେଲା? ଓକେ, ଇଟା ମାଇନସ୍ ଏ ଟୁ ପ୍ଲସ୍ ଏ, ବୁଝିହେଲା? ମଝିରେ କାଣା x is equal to 0। ତ 0 କେତେବେଲେ ହେବା? ଇଟା ହେଲା କଣ୍ଡିସନ, ବୁଝିହେଲା କି ନି? x ଟା କାଣା ହେବା? a ରୁ ସାନ ହେବା, ମାଇନସ୍ a ରୁ ବଡ଼ ହେବା, ବୁଝିହେଲା ନି? ପୋଟେନସିଆଲ କେତେବେଲେ ହେବା ନା ଯେତେବେଲେ a ଟା ସାନ ରହବା, ମାନେ x ବଡ଼ ରହବା, ହଁ କି ନି? ଆଉ ମାଇନସ୍ a ଠାରୁ x ଟା କାଣା ରହବା? ଛୋଟ ରହବା, ବୁଝିହେଲା? ସେମ୍ ଇନେ ବି କାଣା ନା x is equal to minus a, x is equal to 0, x is equal to plus a, ଇନେ କାଣା ମାନେ ନେଗେଟିଭ ସାଇଡ୍ ଟା କାଣା ହଉଛେ ନା ପୋଟେନସିଆଲ ଏନର୍ଜି ହଉଛେ, ନେଗେଟିଭ ସାଇଡ୍, ବୁଝିହେଲା କି ନି? ଏବାର କାଣା x, ସରି, ଏବାର y, ଏବାର ମାଇନସ୍ y କି ନି, ତ ନେଗେଟିଭ ସାଇଡ୍, ତ ତାର କଣ୍ଡିସନ ହେଲା ଏଟା, ବୁଝିପାରୁଛ? ଓକେ, ଆଚ୍ଛା, ଏବେ ଦେଖ, if the two cases potential finite, case 1, ଏଟା ହେଲା ବାଉଣ୍ଡ ଷ୍ଟେଟ୍। ବାଉଣ୍ଡ ଷ୍ଟେଟ୍ କେତେବେଲେ ହେବା? ଯେତେବେଲେ ପୋଟେନସିଆଲ ଏନର୍ଜି ବଡ଼ ହେବା ଆଉ ଏନର୍ଜି କମ୍ ହେବା, ବୁଝିହେଲା କି ନି? ସେ ବୋଲେ ଅନବାଉଣ୍ଡ ଷ୍ଟେଟ୍ କେତେବେଲେ ହେବା? ଯେତେବେଲେ ପୋଟେନସିଆଲ ଏନର୍ଜି ଟିକେ କମ୍ ରହବା, ଏନର୍ଜି ଟିକେ ବଡ଼ ରହବା, ବୁଝିହେଲା? ଆଚ୍ଛା, ଏବେ ଆମେ ବାହାର କର୍ମା, ଚାଲ। ତ let us consider a particle of mass m। ତ ଗୁଟେ ପାର୍ଟିକଲର ପିଲେ ମାସ୍ m ଅଛେ, ବୁଝିହେଲା କି ନି? କନଫାଇନ୍ଡ ଇନ୍ ୱାନ୍ ଡାଇମେନ୍ସନାଲ, ଆଉ ଏଇଟା ପୁରା ୱାନ୍ ଡାଇମେନ୍ସନାଲରେ ହିଁ ଅଛେ, ତମର 2D ରେ ନି ନା କି 3D ରେ ନି ନା, 1D ରେ ଅଛେ। ତ finite square well define as, ତ ଆମେ ଦେଖ, ଏଟା ଡିଫାଇନ୍ କରି ପାରମୁ। ଦେଖ, ଏଟା ହେଲା କାଣା ଫାର୍ଷ୍ଟ ରିଜିଅନ, ଏଟା ହେଲା ସେକେଣ୍ଡ ରିଜିଅନ, ଏଟା ହେଲା ତମର ଥାର୍ଡ ରିଜିଅନ, ବୁଝିହେଲା? ଏନେ x is equal to 0, ଏଟା x is equal to minus a, ଏଟା x is equal to plus a, ବୁଝିହେଲା? ଇ ବାଟର ରେଞ୍ଜ ହେଲା ପ୍ଲସ୍ a ହେଇ କରି ଯିବା, ଇ ବାଟର ରେଞ୍ଜ ମାଇନସ୍ a ହେଇ କରି ଯିବା, ଆଉ ମଝିଟା ହେଲା x is equal to 0, ବୁଝିହେଲା? ଓକେ, ଏତ୍କି ବୁଝି ପାରଲ? ଇନେ ଗୁଟେ ପଏଣ୍ଟ ଅଛେ, ଗୁଟେ ପାର୍ଟିକଲ ଅଛେ, ଇ ପାର୍ଟିକଲର ମାସ୍ ହେଲା m, ବୁଝିହେଲା? ଓକେ, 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 ଆଗକେ ଯିମା, ଚାଲ। ବୁଝି ହଉଛେ ତ? ଆଚ୍ଛା, ଆମେ ଆଗେ କାଣା କର୍ମା ନା ବାଉଣ୍ଡ ଷ୍ଟେଟ୍ କାଜେ କର୍ମା। ଆମେ ବାଉଣ୍ଡ ଷ୍ଟେଟ୍ କାଜେ ଆଗେ ବାହାର କର୍ମା। Let us consider energy of particle is less than V0। ବୁଝିପାରଲ କି ନି? ମାନେ ଏନେ କାଣା ଏନର୍ଜିଟା ଟିକେ ଲେସ୍ ଅଛେ, ବୁଝିପାରୁଛ କି ନି? ହଁ କି ନି? ବୁଝିହେଲା? ଓକେ, ତ ଇଟା ହେଲା ତମର ବାଉଣ୍ଡ ଷ୍ଟେଟ୍। ତ ଇନ୍ ରିଜିଅନ, ଆମେ ଇ ରିଜିଅନରେ ଯିମା। କେନ୍ ରିଜିଅନ? ଇ ରିଜିଅନରେ, ବୁଝିହେଲା? ଆଚ୍ଛା, ଇ ରିଜିଅନରେ କାଣା ହେସି ଦେଖ, 0 ହେସି। ଇ ରିଜିଅନରେ କାଣା ହେସି? 0 ହେସି। ତ ମୁଇଁ ଇ ରିଜିଅନକେ ଆସଲି, ବୁଝିହେଲା? ଦେନ୍ ମୁଇଁ ଇ ରିଜିଅନକେ ଯିବି, ହଁ କି ନି? ପହଲା ଇ ରିଜିଅନରେ ବାହାର କର୍ମା। ତ ଇ ରିଜିଅନରେ କାଣା ଦଉଛେ ଭ୍ୟାଲୁ ଆମକେ? 0 ଦଉଛେ। କାଣା ଦଉଛେ ଭ୍ୟାଲୁ ଆମକେ? 0 ଦଉଛେ। ଏତ୍କି ବୁଝିହେଲା? ତ ମୁଇଁ କାଣା ଲେଖିବି ନା Vx is equal to 0 ଦଉଛେ। ଓକେ, ଆମକେ ତ ଇ ରିଜିଅନରେ କାଣା ଦେଲା ନା, ଆମକେ 0 ଏଖା ଦଉଛେ ନା ଭ୍ୟାଲୁ, ହଁ କି ନି? Then Schrodinger equation in this region। ତ ସ୍କ୍ରୋଡିଞ୍ଜର ଇକ୍ୱେସନ କାଁଟା ହେବା? ତ ଦେଖ, ଆମେ ସ୍କ୍ରୋଡିଞ୍ଜର ଇକ୍ୱେସନର ଫର୍ମୁଲା ଜାନିଛୁଁ, ଫର୍ମୁଲା ମୁଇଁ ଲେଖିଦେଲି। ଯେନ୍ ଜାଗାରେ ମୁଇଁ Vx ଲେଖୁଛେଁ, ସେ ଜାଗାରେ ମୁଇଁ 0 ପୁଟ୍ କରବି। କେଁ ଯେ କି ଆମେ ଇ ରିଜିଅନରେ Vx ର ଭ୍ୟାଲୁ କାଣା ହେ? 0 ହେ। ତ ମୁଇଁ Vx ଜାଗାରେ କାଣା ମୁଇଁ 0 ପୁଟ୍ କରବି। ତ ମୁଇଁ କିଛି ନି କରି, ଇ ଜାଗାରେ ମୁଇଁ 0 ପୁଟ୍ କଲି, ତ 0 ଇଣ୍ଟୁ ସମଥିଙ୍ଗ କାଣା ହେବା? 0 ହେବା। ତ ଇକ୍ୱେସନ ଇଟା ବନିଗଲା। ଆଚ୍ଛା, ବୁଝିହେଲା? ପୁରା ଭଲସେ ବୁଝିହେଲା? ଆଚ୍ଛା, ଏବେ ମୁଇଁ କାଣା କରବି ନା, ଇ 2m କେ ମୁଇଁ ରାଇଟ୍ ସାଇଡ୍ ନେବି, ଆଉ ମାଇନସ୍ h cut square କେ ବି ମୁଇଁ ରାଇଟ୍ ସାଇଡ୍ ନେବି। ଯଦି ରାଇଟ୍ ସାଇଡ୍ ନେବି, ଏଟା କାଣା ହେବା? ମାଇନସ୍ 2me divide Bai କାଣା? h cut ର ସ୍କୋୟାର ହେବା, ଏଟା psi x ହେବା। ପୁରା ବୁଝି ପାରୁଛ? ତ ଏଟାକେ ଗୁଟେ ସାଇଡ୍ ରଖଲି, ଏଟାକେ ଗୁଟେ ସାଇଡ୍ ରଖଲି, ବୁଝି ହେଲା? ଆଚ୍ଛା, ଏଟାକେ ମୁଇଁ ଲେଫ୍ଟ ସାଇଡ୍ ଆନଲି, ଲେଫ୍ଟ ସାଇଡ୍ ଆନଲେ କାଣା ହେବା? ପଜିଟିଭ ହେବା, ବୁଝି ହେଲା? ଆଚ୍ଛା, ପୁରା ଭଲସେ ବୁଝି ପାରଲ? ପୁରା ଭଲସେ ବୁଝି ପାରଲ? ଇଟା କେଁ ଯେ ମୁଇଁ ବାହାର କଲି, କେଁ ଯେ କଣ୍ଡିସନ କଲି, ଇଆଡ଼େ ସିଆଡ଼େ କରିକିନା, କେଁ ଯେ କି ଗୁଟେ ମୁଇଁ ଫର୍ମାଟରେ ଆନବି। ଯଦି ଗୁଟେ ମୁଇଁ ଫର୍ମାଟରେ ଆନି ପାରନି, ମୁଇଁ ତାର ଜେନେରାଲ ସଲ୍ୟୁସନ ଆରାମସେ ବାହାର କରି ପାରବି। ତ ମୁଇଁ ଫର୍ମାଟକେ ଆନବାକେ ମୁଇଁ ଇ ସବୁ କାରନାମା ମାନେ କଲି। କାଣା କଲି? ଇଟାକେ ରାଇଟ୍ ସାଇଡ୍ ନେଲି, ଇଟାକେ ବି ମୁଇଁ ରାଇଟ୍ ସାଇଡ୍ ଆନଲି, ବୁଝି ହେଲା? ଦେନ୍ ଇଟାକେ ମୁଇଁ ଲେଫ୍ଟ ସାଇଡ୍ ନେଲି, ତ ପଜିଟିଭ ହେଲା। ଦେଖ, ଏବେ କାଣା କରବି ନା, ଇ ଯେନ୍ ଟର୍ମ ଅଛେ, କେନ୍ ଟର୍ମ ଅଛେ? 2me by h cut square, ଇଟାକେ ଗୁଟେ ମୁଇଁ କନଷ୍ଟାଣ୍ଟ ବୋଲିକିନା ଅଜ୍ୟୁମ କରବି, ଯେନ୍ କନଷ୍ଟାଣ୍ଟ ବି ନେଇପାରେ। ତ ଦେଖ, ମୁଇଁ d square by dx square psi x plus ଇଟାକେ ମୁଇଁ କାଣା a square ବୋଲିକରି ନେଇଗଲି। ତ ଇ କନଷ୍ଟାଣ୍ଟକେ ମୁଇଁ ମୋର୍ ସୁବିଧା କାଜେ a square ନେଇଗଲି, ବୁଝି ହେଲା? ଆଚ୍ଛା ସାର୍, a କେଁ ଯେ ନେଇ, କେନ୍ ତାହେଲେ ଆଗକେ ୟୁଜ୍ ଅଛେ, ହେଥିକାଜେ ମୁଇଁ a square ନେଇଗଲି, ହେଲା। ଇଟା ପ୍ରାକ୍ଟିସ କଲେ ଏକା ଜାନି ହେବା, ବୁଝି ହେଲା ନାଇଁ? ଯେନ୍ ହିସାବେ ତମର ଇ ଥିଓରିଟା ବାହାର କରାହେଇଛେ, ସେ ହିସାବେ ମୁଇଁ ପଢ଼ଉଛେଁ, ବୁଝି ହେଲା କି ନି? ତ ସାଇଣ୍ଟିଷ୍ଟ ମାନେ ଯେନ୍ତା କରି ବାହାର କରିଛନ୍, ମୁଇଁ ହେନ୍ତା କରି କରୁଛେଁ, ବୁଝି ହେଲା କି ନି? ସାର୍, କେଁ ଯେ a square ନେଲେ? କେଁ ଯେ a ର ଆଗକେ କାମ ଅଛେ, ହେଥିକାଜେ ମୁଇଁ a square ନେଲି, ହେଲା। ତ a square psi x is equal to 0। ଯଦି a square ଯଦି ଏତ୍କି ହେଲା, ମାନେ a କେତେ ହେବା? ସ୍କୋୟାର ରୁଟ୍ ହେବା, ବୁଝି ହେଲା? କାଣା ହେବା? ସ୍କୋୟାର ରୁଟ୍ ହେବା, ବୁଝି ହେଲା? ଏବେ ଦେଖ, ଇଟା ଗୁଟେ ଫର୍ମାଟରେ ଆସିଗଲା, ଇଟା ଗୁଟେ ଫର୍ମାଟରେ ଆସିଗଲା। ତମେ ଯଦି ଜେଇଇ ମ୍ୟାଥ୍ ନେଇଥିଲ, ଦେନ୍ ପଢ଼ିଥିବ, ଇ ଯେନ୍ ସଲ୍ୟୁସନ୍, ଇ ସଲ୍ୟୁସନ୍‌ର, ମାନେ ଇ ଯେନ୍ ଇକ୍ୱେସନ୍ ଅଛେ, ଇ ଇକ୍ୱେସନ୍‌ର ସଲ୍ୟୁସନ୍ କାଣା? ମନେ ପଡ଼ଲା? କାଣା? A sin alpha x plus b cos alpha x। ବୁଝି ହେଲା? ହଁ କି ନି? ଯଦି ମନେ ନି ନା, ଦେନ୍ ତମେ ଇଟା ପ୍ରାକ୍ଟିସ କରିକିନା ମନେ ରଖବ। ବୁଝି ହେଲା? ଓକେ, ଇଟାକେ ଦେମୁ ଆମେ ଇକ୍ୱେସନ୍ 1, ଇଟାକେ ଦେମୁ ଆମେ ଇକ୍ୱେସନ୍ 1। ଇଟା ତ psi x ବାହାର କନୁ। ଆମର ଦେଖ, ଆମକେ କାଣା ବାଉଣ୍ଡରୀ କଣ୍ଡିସନ୍ ଫିର୍ କଣ୍ଡିସନ୍ ଲଗାବାର ଅଛେ। ଏଥିକାଜେ ଆମେ ଆଗେ psi ବାହାର କନୁ। ଏବେ psi ତମର କଣ୍ଟିନ୍ୟୁଅସ୍ ହଉଛେ କି ଡିସକଣ୍ଟିନ୍ୟୁଅସ୍ ହଉଛେ, ବୁଝି ପାରୁଛ କି ନି? Do psi by do x continuous ଅଛେ କି ନାଇଁ ହେବାର, ସେଟା ଆମେ ପ୍ରୁଫ କରମା। ତ ଆଗେ ଏଥିକାଜେ ଆମେ psi ର ଭ୍ୟାଲୁ ବାହାର କନୁ। ଦେନ୍ ଆମେ କାଣା ସେକେଣ୍ଡ ରିଜିଅନ୍‌କେ ଯୁଁ। ସେକେଣ୍ଡ ରିଜିଅନ୍‌ରେ କାଣା Vx ର ଭ୍ୟାଲୁ V0 ହେ। ଦେଖ, ସେକେଣ୍ଡ ରିଜିଅନ୍ ଦେଖ ରେ ବାବା ଧନ ମାନେ, ଦେଖ, ଦେଖ କାଣା V0 ବା V0 ବି କହିପାର, ହେଲା, V0 କହୁଁ, ହେଲା, V0। ବୁଝି ହେଲା? ଓକେ। ଯାହା କହେଲେ ବି ସମାନ ହେନେ କାଣା ଅଛି, ହେ କି ନି? ତ ସ୍କ୍ରୋଡିଞ୍ଜର ଇକ୍ୱେସନ୍, ମୁଇଁ ଯେନ୍ ଜାଗାରେ Vx ଦେଖୁଛେଁ, ସେ ଜାଗାରେ ମୁଇଁ V0 ବା V0 put କରବି। ତ ମୁଇଁ ସେମ୍ ତରିକା ଏକା କଲି, ପୁଟ୍ କଲି। ଆଚ୍ଛା, ଏବେ ଦେଖ ମୁଇଁ କାଣା କଲି ନା, ଇନେ ମନେ ରଖ, ଯେହେତୁ ଇଟା କାଣା ଅନବାଉଣ୍ଡ ଷ୍ଟେଟ୍ ହେ, ସେଟା ବାଉଣ୍ଡ ଷ୍ଟେଟ୍ ବାଲା ସରିଗଲା, ଇଟା ଅନବାଉଣ୍ଡ ଷ୍ଟେଟ୍, କେନ୍ କି ଇନେ ତମର ପୋଟେନ୍ସିଆଲଟା ଅଧିକ ଅଛେ, ବୁଝି ପାରୁଛ କି ନି? ହଁ କି ନି? ଓକେ, ସରି, ସରି, ଇଟା ବାଉଣ୍ଡ ଷ୍ଟେଟ୍ ହେ, ଇଟା ବାଉଣ୍ଡ ହେ ନା, ତ ଆମେ ପହଲା ବାଉଣ୍ଡ ଷ୍ଟେଟ୍ କାଜେ ବାହାର କରୁଁ, ଦେନ୍ ଆମେ ଅନବାଉଣ୍ଡ ଷ୍ଟେଟ୍ କାଜେ ବାହାର କର୍ମା, ବୁଝି ହେଲା? ଆଚ୍ଛା, ତ ଇଟାକେ ମୁଇଁ କାଣା କଲି, ଲେଫ୍ଟ ସାଇଡ୍ ନେଲି, ତ ଇଟାକେ ଯଦି ମୁଇଁ, ସରି, ରାଇଟ୍ ସାଇଡ୍ ନେଲି, ଇଟାକେ ଯଦି ମୁଇଁ ରାଇଟ୍ ସାଇଡ୍ ନେବି ନା, ଯଦି ଇଟାକେ ମୁଇଁ ରାଇଟ୍ ସାଇଡ୍ ନେଲେ କାଣା ପଜିଟିଭ୍ ଅଛେ, ନେଗେଟିଭ୍ ହେବା, ବୁଝି ପାରଲ କି? ତ ନେଗେଟିଭ୍ ହେଲା, ବେଶ, ବୁଝି ପାରଲ? ଇଟା ଯେନ୍ତା ଅଛେ। ଏବେ କାଣା କରବି ଦେଖ, ଇନେ କାଣା psi x ଅଛେ, psi x ଅଛେ, psi x ଅଛେ, psi x ଅଛେ, ବୁଝି ପାରଲ କି ନି? ହଁ କି ନି? ପୁରା ବୁଝି ହେଲା? ପୁରା ଭଲସେ ବୁଝି ହେଲା? ଓକେ, ଏବେ ଦେଖ, ତ psi x ଯଦି କମନ୍ ନେନି, ମାନେ ଇନେ କାଣା ହେଲା ନା, ଇନୁ ଯଦି ଗୁଟେ ମାଇନସ୍ କମନ୍ ନେଲି, ବେଲେ କାଣା ହେବା? V0 minus E ହେବା, ଆଉ ଇନର୍ ଯେନ୍ ମାଇନସ୍ ଆର୍ ଇନର୍ ମାଇନସ୍ କାଣା ହେଇଯିବା? କ୍ୟାନସେଲ୍ ହେଇଯିବା। ମୋର୍ କଥା ବୁଝି ପାରୁଛ କି ନି? ଆରେ ଇନୁ ମୁଇଁ ନେଗେଟିଭ୍ ଗୁଟେ କାଣା କରବି ନା, ତମର ମାଇନସ୍ ଗୁଟେ କମନ୍ ନେଲି। ତ ଯଦି ମୁଇଁ ମାଇନସ୍ ଟେ ଯଦି କମନ୍ ନେଲି ବେଲେ କାଣା ହେବା? ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍, ତ V0 ହେବା। ଦେନ୍ ଯେହେତୁ ମାଇନସ୍ କମନ୍ ନେଇଛେ, ଏ ଜାଗାରେ କାଣା ରହବା? ମାଇନସ୍ ରହବା, ତ ମାଇନସ୍ ରହଲା। ଆଉ ଇକେ ତ E ଲେଖଲି, ଆଉ psi x କାଣା ହେ? କମନ୍ ଅଛେ, ବୁଝିଲା କି ନି? ତ ଇ ଯେନ୍ ଗୁଟେ ମୁଇଁ ମାଇନସ୍ ନେଲି, ଇନର୍ ମାଇନସ୍ ଆଉ ଇ ମାଇନସ୍ କାଣା ହେବା? କ୍ୟାନସେଲ୍ ହେବା। ତ କ୍ୟାନସେଲ୍ କରି ମୁଇଁ ଇଟା ଡାଇରେକ୍ଟ ହିଁ ଲେଖିଦିଛେଁ, ମୁଇଁ ଡାଇରେକ୍ଟ ଆଖା ଲେଖିଦିଛେଁ, ବୁଝିହେଲା? କିଛି କନଫ୍ୟୁଜନ୍ ନାଇଁ ନା? ପୁରା ଭଲସେ ବୁଝି ହଉଛେ? ଆରେ ହଁ, ହଁ, ଆରେ ହଁ, ହଁ। ଚାଲ, ଏବେ ଦେଖ, ଏବେ ଇଟାକେ ମୁଇଁ କାଣା କରିବି ନା, ରାଇଟ୍ ସାଇଡ୍ ନେବି, କାଏଁଯେ ମୁଇଁ ଇ ଫର୍ମାଟରେ ଅଛେ, ଇ ଫର୍ମାଟରେ ଏକା ମକେ ରଖବାର ଅଛେ। ତ ଇଟାକେ ଯଦି ମୁଇଁ ରାଇଟ୍ ସାଇଡ୍ ନେବି ବେଲେ କାଣା ହେବା ନା, 2m divide by h cut ର ସ୍କୋୟାର, ସେ ଯେନ୍ତା ଅଛେ ହେନ୍ତା ଲିଖିଦେବି। ଇଥି ତ କିଛି ପ୍ରୋବ୍ଲେମ୍ ନାଇଁ ନା? ପୁରା ଭଲସେ ବୁଝି ହେଲା? ଯଦି ଡାଉଟ୍ ଅଛେ କମେଣ୍ଟ କରବ, ହେଲା। ଆରେ ଇଟାକେ ମୁଇଁ କାଣା ରାଇଟ୍ ସାଇଡ୍ ଖାଲି ଆନଲି, ମାନେ h cut ର ସ୍କୋୟାର ବାଇ 2m, ଦେନ୍ ଇଟା ଫିର୍ ଉଲ୍ଟି ଗଲା, ତ 2m divide by h cut ର ସ୍କୋୟାର V0 minus E psi x ହେଲା। ବୁଝି ହେଲା? ଓକେ। ଓକେ। ଏବେ କାଣା କରବି? ଇ ଟର୍ମକେ ମୁଇଁ ଏବେ ଲେଫ୍ଟ ସାଇଡ୍ ନେବି। ଚାଲ, ଲେଫ୍ଟ ସାଇଡ୍ ନେମା। ତ ଲେଫ୍ଟ ସାଇଡ୍ ନେଲେ କାଣା ହେଇଯିବା? ନେଗେଟିଭ ହେଇଯିବା। ହଁ ସାର୍, ନେଗେଟିଭ ହେବା, କେଁ ଜିନି ହେବା, ଆରାମ ସେ ହେବା ନେଗେଟିଭ। ତ ଦେଖ, ନେଗେଟିଭ ହେଲା, ଇକ୍ୱାଲ ଟୁ 0। ଇଟାକେ ଜଷ୍ଟ ଏବେ ମୁଇଁ କନଷ୍ଟାଣ୍ଟ ଗୁଟେ ନେଇଯିବି। ଇଟା କାଣା, ଗୁଟେ କନଷ୍ଟାଣ୍ଟ ଗୁଟେ ନେଇଯିବି। ତ ଇଟାକେ ମୁଇଁ କାଣା କନଷ୍ଟାଣ୍ଟ ନେଇଛେଁ? ବିଟା ସ୍କୋୟାର ନେଇଛେଁ। ତ ଇଟା ଯେନ୍ତା ଅଛେ ହେନ୍ତା ଲିଖଲି ବିଲେ, ଇଟା ଗୁଟେ ମୁଇଁ କନଷ୍ଟାଣ୍ଟ ନେଇଗଲି, ଇଟା ଜାଗାରେ ମୁଇଁ ବିଟା ସ୍କୋୟାର ଲିଖିଦେଲି। ତ ଇଟା ଯଦି ବିଟା ସ୍କୋୟାର ହେଲା ବେଲେ ବିଟା is equal to ଏତ୍କି ହେବା, ଖାଲି କାଣା ସ୍କୋୟାର ରୁଟ୍ ହେଇଯିବା, ହଁ କି ନି? ଏତ୍କି ମୋର୍ କଥା ବୁଝି ପାରଲ? ତ ଇଟା ଗୁଟେ ଫର୍ମାଟରେ ଆସିଗଲା। ତ ଇ ଯେନ୍ ଫର୍ମାଟର ତାର ଜେନେରାଲ ସଲ୍ୟୁସନ କାଣା ହେ ପିଲେ? ତାର ଜେନେରାଲ ସଲ୍ୟୁସନ ହେଲା, ତମେ ଯଦି ଜି ମ୍ୟାଥ୍ ନେଇଥିଲ ବେଲେ ମନେ ଅଛେ ବେଲେ ଭଲ୍ କଥା, ଯଦି ମନେ ନି ନା ବେଲେ ମନେ ରଖିନବ, ହେଲା। ତ ଇଟା ଜେନେରାଲ ସଲ୍ୟୁସନ ହେଲା ଇଟା କାଣା? C e to the power beta x plus D e to the power minus beta x। ପଢ଼ିଛେନୁ କି ନି? C1 e to the power mx plus C2 e to the power minus mx ପଢ଼ିଥିନୁ G ମ୍ୟାଥ୍‌ରେ, ହଁ କି ନି? ପଢ଼ିଥିନୁ। ଆଚ୍ଛା, ଇନ୍ ରିଜିଅନରେ କାଣା ଅଛେ ନା, ଇନ୍ ରିଜିଅନରେ କାଣା ଅଛେ ନା, x is greater than a, x ଟା ବଡ଼ ଏ। ଯଦି x ଟା ଯଦି ବଡ଼ ଏ, then at x to infinity ଆମେ କାଣା ପଢ଼ିଛୁଁ? ଯଦି x is equal to ଯଦି ପ୍ଲସ୍ ମାଇନସ୍ ଇନଫିନିଟି ହେଲା, ଦେନ୍ psi x କାଣା ହେବା? 0 ହେବା, ହଁ କି ନି? ଏତ୍କି ପଢ଼ିଛୁଁ ଆମେ, ଏତ୍କି ଆମେ ତ ପୁରା ଭଲସେ ପଢ଼ିଛୁଁ, ପୁରା ଏକଦମ ପୁରା ପରଫେକ୍ଟ ପଢ଼ିଛୁଁ, ହଁ କି ନି? ଆଚ୍ଛା, ଏବେ ଦେଖ, psi x is equal to କାଣା? CE, ମୁଇଁ କାଣା କରବି ଏବେ? ଯେନ୍ ଜାଗାରେ x ଦେଖୁଛ, ସେ ଜାଗାରେ ମୁଇଁ କାଣା ଇନଫିନିଟି ପୁଟ୍ କରବି। ବୁଝିହେଲା? ହଁ କି ନି? ତ ମୁଇଁ କାଣା ଇନଫିନିଟି ପୁଟ୍ କଲି। ଏବେ ଦେଖ, ପ୍ଲସ୍‌କେ ପ୍ଲସ୍ ଦେଲି, DE, e to the power beta into infinity କାଣା? ଇନଫିନିଟି ଏକା, ତ ମାଇନସ୍ ଇନଫିନିଟି। ବୁଝିହେଲା? ହଁ କି ନି? ଆଚ୍ଛା, ଏବେ ଦେଖ, DE e to the power minus infinity କେତେ ହେବା? 0 ହେବା। କେତେ ହେବା? 0 ହେବା। ତ psi x is equal to କେତେ ହେଲା? ଇନଫିନିଟି ହେଲା। ବୁଝିପାରଲ କି ନି? ହଁ କି ନି? ଏବେ ଦେଖ, ସେଇ ଭଳିଆ ଇନ୍ ରିଜିଅନ୍, ଇନେ ବି କାଣା x ବଡ଼ ଏ, at x tends to infinity କାଣା ହେବାର ଅଛେ? Psi x କାଣା 0 ହେବାର ଅଛେ, and for this c must be କାଣା 0 ହେବାର ଅଛେ। C କାଣା ହେବାର ଅଛେ? 0 ହେବାର ଅଛେ, ହଁ କି ନି? C ଟା କାଣା ହେବାର ଅଛେ? 0 ହେବାର ଅଛେ। ତ psi x D e to the power minus beta x ହେବା। ଦେଖ, ହଁ କି ନି? ତ ଇ c ଜାଗାରେ ମୁଇଁ ଖାଲି 0 ପୁଟ୍ କରବି, c ଜାଗାରେ ମୁଇଁ 0 ପୁଟ୍ କରବି, ବୁଝିପାରୁଛ? C ଜାଗାରେ ମୁଇଁ 0 ପୁଟ୍ କରବି। ବୁଝିହେଲା? ଓକେ, ପୁରା ଭଲସେ ବୁଝିହେଲା, ହଁ କି ନି? ତ c is equal to 0 ହେଲେ psi x is equal to କାଣା? D e to the power minus beta x। ଇଟାକେ ଦେବି ମୁଇଁ ଇକ୍ୱେସନ୍ 2, ଇଟାକେ ମୁଇଁ ଦେବି ଇକ୍ୱେସନ୍ 2। ବୁଝିହେଲା? ଓକେ। ପିଲେ ଦେଖ, କେନ୍ ରିଜିଅନ୍ ନଉଛୁ? ଇ ରିଜିଅନ୍ ମାନେ ନଉଛୁ, ଇ ରିଜିଅନ୍ ଦେଖ, ଇଟା ଗୁଟେ ରିଜିଅନ୍, ବୁଝିହେଲା? ଇ ରିଜିଅନ୍ ମାନେ ଆମେ କାଣା ନଉଛୁ, ବୁଝିହେଲା କି? ଓକେ, ଏବେ ଦେଖ, ଏବେ x ଟା ଛୋଟ ରହବା, ବୁଝିହେଲା କି ନାଇଁ? ମାଇନସ୍ a ରୁ, ତ x tends to କାଣା ମାଇନସ୍ ଇନଫିନିଟି ହେବା, ହଁ କି ନାଇଁ? ମାନେ ଦେଖ, okay, x is equal to minus infinity, ତ ଯେନ୍ ଜାଗାରେ x ଦେଖୁଛ, ସେ ଜାଗାରେ କାଣା ଆରାମସେ ଆମେ କରିପାରମା ମାଇନସ୍ ଇନଫିନିଟି। ତ ଦେଖ, ଇ ଜାଗାରେ କାଣା ମାଇନସ୍ ଇନଫିନିଟି ହେବା, ଇଟା ତ ମାଇନସ୍ ଇଣ୍ଟୁ ମାଇନସ୍ କାଣା ପ୍ଲସ୍ ଇନଫିନିଟି ହେବା। ତ C e to the power minus infinity ହେବା, D e to the power infinity ହେବା। ଆଉ ଇଟା ତ କାଣା ଟେଣ୍ଡସ ଟୁ 0 ହେ, ହଁ କି ନି? ତ psi x କାଣା ହେଲା? ଇନଫିନିଟି ବି ଆସଲା। କାଣା ଆସଲା? ଇନଫିନିଟି ଆସଲା। ତ ଯଦି ଇଟା ଯଦି ଇନଫିନିଟି ହେଲା ବେଲେ କାଣା D ମଷ୍ଟ ବି କାଣା 0 ହେବାର ଅଛି, ହଁ କି ନି? କେନ୍ କି ଆମେ ଜାନଛୁ x is equal to infinity ହେଲା ମାନେ psi tends to କାଣା 0 ହେ, and for this D must be କାଣା 0 ହେବାର ଅଛି। ତ ଯଦି D 0 ହେଲା ମାନେ psi x is equal to କାଣା? ଯଦି D 0 ହେଲା ବେଲେ କାଣା C e to the power beta x ହେବା। ତ ଆମେ ତିନଟା ଫର୍ମ ପାଇଗନୁ। କାଣା? C e to the power beta x କେତେବେଲେ ହେବା? ଯେତେବେଲେ x ଟା ବଡ଼ ରହବା। ଆଉ A sin alpha x plus B cos alpha x କେତେବେଲେ ହେବା? ଯେତେବେଲେ ଇ ରିଜିଅନରେ ରହବା। ଆଉ D e to the power minus beta x କେତେବେଲେ ରହବା? ଯେତେବେଲେ x ଟା ଛୋଟ ରହବା। ଆଚ୍ଛା, ଆମେ ଏବେ ପାଇଗନୁ, ବୁଝିଲା? Psi x ର ଭ୍ୟାଲୁ ମାନେ କେନ୍ କେନ୍ ଜାଗାରେ କାଣା ହେବା ଯେ ଆମେ ପାଇଗନୁ, ବୁଝିପାରଲ? ସବୁ ରିଜିଅନରେ ଆମେ ପାଇଗନୁ, ବୁଝିହେଲା କି ନି? ଓକେ, ବୁଝିପାରଲ? ହଁ କି ନି? ଦେଖ, ସବୁ ରିଜିଅନ ବାହାର କନୁ ନା। ଆଗେ ଆମେ ଇ ରିଜିଅନ ବାହାର କରିଦେନୁ, ପହଲା ଇ ରିଜିଅନ ବାହାର କରିଦେନୁ, ଯେନ୍ଟା କି ତାର ରିଜିଅନ କାଣା ବାହାରଲା? A sin alpha x plus B cos alpha x। ତାପରେ ଇ ରିଜନ ମାନେ ବାହାର କରିଦେନୁ, ଦେନ୍ ଇ ରିଜନ ମାନେ ବାହାର କରିଦେନୁ, ବୁଝିପାରିଲ କି ନି? ତ ତିନଟା ରିଜନ ଆମେ ଏବେ ବାହାର କରି ସାରନୁ, ସାଇ x ର ଭ୍ୟାଲୁ ସବୁ ବାହାର କରି ସାରନୁ। ଏବେ ବାଉଣ୍ଡରୀ କଣ୍ଡିସନ ଆପ୍ଲାଏ କରମା, ହେଲା। ଏବେ କାଣା କରମା ନା ବାଉଣ୍ଡରୀ କଣ୍ଡିସନ ଆପ୍ଲାଏ କରମା, ବୁଝିଲା କି ନି? ଦେଖ, ଇ ରିଜନ ର ବାହାର କନୁ ତ ସାଇ x ର ଭ୍ୟାଲୁ ଏତ୍କି ବାହାରଲା, ଇନର ବାହାରଲା, ଇନର ଏତ୍କି ବାହାରଲା। ଏଟା ମାନେ ସବୁ କାଣା ସାଇ x ର ଏବେ ଭ୍ୟାଲୁ ବାହାର କରିଛେ। ତ ଏବେ ଆମେ ବାଉଣ୍ଡରୀ କଣ୍ଡିସନ ଆପ୍ଲାଏ କରମା, ବୁଝିହେଲା? ତ ବାଉଣ୍ଡରୀ କଣ୍ଡିସନ କାଣା? Psi x must be continuous at x is equal to minus a। ମୁଇଁ ପଢ଼ିଥିଲି କାଣା? କଣ୍ଟିନ୍ୟୁଅସ୍ ହେବାର ଅଛି ଗୁଟେ ପଏଣ୍ଟରେ। ତ ଦେଖମା କଣ୍ଟିନ୍ୟୁଅସ୍ ହଉଛେ କି ନାଇଁ ହେବାର ଯେ। ତ ଇନ ସାଇ x ର କେତେ ସଲ୍ୟୁସନ ବାହାରିଥିଲା? C e to the power beta x। କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ, ବୁଝିପାରିଲ? ତ ଆମେ ଇ ଦୁଇଟା ରିଜନ କେ ନେମା, ଇ ଦୁଇଟା ରିଜନ କେ ନେମା, ବୁଝିଲା ନି? ଇ ଦୁଇଟା ରିଜନ କେ କମ୍ପେୟାର କରମା, ବୁଝିପାରିଲ? ଦେନ୍ ତାପରେ ଇ ଦୁଇଟା ରିଜନ କେ କମ୍ପେୟାର କରମା। ପହଲା ଆମେ ଇ ଦୁଇଟା ରିଜନ କେ କମ୍ପେୟାର କରୁ, ଇଟା ଆଉ ଇଟା କେ କମ୍ପେୟାର କରୁ। ମୋର୍ କଥା ବୁଝିପାରିଲ? ଓକେ, ତ equal to a sin alpha x plus b cos alpha x, x କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ। ତ ଯେନ୍ ଯେନ୍ ଜାଗାରେ ତମେ ଇ x ଦେଖୁଛ କି ନି, x ଦେଖୁଛ, x ଦେଖୁଛ, ସେ ଜାଗାରେ ମୁଇଁ କାଣା a put କରବି, କାଣା ମାଇନସ୍ a put କରବି। ତ ଇନେ ଯଦି ମାଇନସ୍ a put କରବି ବେଲେ କାଣା c K c, e to the power minus beta a ଏକା ହେବା, ହଁ କି ନି? ଆରାମ ସେ ବୁଝି ପାରଲ। ଆଚ୍ଛା, ଇ ଜାଗାରେ ଦେଖ, ଆଲଫା x ଅଛି, ତ ଇ ଜାଗାରେ ମାଇନସ୍ a put କଲେ କାଣା ମାଇନସ୍ କେ ଆଗେ ଲିଖିଦେଲି, a sin ଆଲଫା a ହେଲା, ବୁଝି ହେଲା କି ନି? b କେ ବିଟା, ସରି, b କେ b ଲେଖିଲି, cos କେ cos ଲେଖିଲି, ଆଲଫା x ଜାଗାରେ ମାଇନସ୍ a, ତ ଆମେ ପଢ଼ିଛୁ cos minus a is equal to cos a ଏକା ହେସି, ତ b cos ଆଲଫା a ଏକା ହେବା। ଏଟାକେ ମୁଇଁ ଦେବି ଇକ୍ୱେସନ୍ 4 ଦେବି। କାଣା ଦେବି? 4 ଦେବି। ବୁଝି ହେଲା? ଆଚ୍ଛା, ଏବେ ଦେଖ, ମାନେ କାଣା ହେଇଗଲା? କଣ୍ଟିନ୍ୟୁ ହେଇଗଲା। ଏବେ ମୁଇଁ ଦେଖିବି ଯେ ତାର ଡେରିଭେଟିଭ କଣ୍ଟିନ୍ୟୁ ହଉଛେ କି ନି ହେବା ଯେ। ତ ଚାଲ ଟ୍ରାଏ କର୍ମା, ବୁଝି ପାରଲ କି ନି? ତ ଦେଖ, ଇଟା ଡେରିଭେଟିଭ ବାହାର କର୍ମା କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ, ବୁଝି ପାରଲ? ଓକେ, ଦେନ୍ ଇଟା ଡେରିଭେଟିଭ ବାହାର କର୍ମା କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ। ତ ଇଟା ଡେରିଭେଟିଭ କର୍ମା, c କାଣା ହେ? କନଷ୍ଟାଣ୍ଟ ହେ। E to the power beta x ର ଡେରିଭେଟିଭ କାଣା ହେବା? E to the power beta x ହେବା। କିନ୍ତୁ x ଜାଗାରେ x ନି ଥି କରି କାଣା ଅଛେ? ବିଟା x ଅଛେ। ତ ବିଟା x ର ପୁଣି ଥରେ ଡେରିଭେଟିଭ ହେବା। ତ ବିଟା x ର ପୁଣି ଥରେ ଯଦି ଡେରିଭେଟିଭ ହେବା, ପିଲାଙ୍କୁ କାଣା ମିଲବା? ବିଟା ମିଲବା। ତ ମୁଇଁ ଲେଖିଲି c beta e to the power beta x। କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ। ଏତ୍କି ବୁଝି ପାରଲ? ଆଚ୍ଛା, a ତ କନଷ୍ଟାଣ୍ଟ, କନଷ୍ଟାଣ୍ଟ ହେ। ସାଇନ୍ ଆଲଫା x ର ଡେରିଭେଟିଭ କାଣା ହେ? Cos ଆଲଫା x। କିନ୍ତୁ x ଜାଗାରେ x ନି ଥି କରି କାଣା ଅଛେ? ଆଲଫା x ଅଛେ। ତ ଯେନ୍ ଆଲଫା x ର ପୁଣି ଥରେ ଡେରିଭେଟିଭ ହେବା, ତ ଆମକେ କାଣା ମିଲବା? ଆଲଫା ମିଲବା। ବୁଝି ହେଲା? ଓକେ। ଦେନ୍ b କେ b ଲେଖଲି, cos ଆଲଫା x ର ଡେରିଭେଟିଭ କାଣା? ମାଇନସ୍ ସାଇନ୍ ଆଲଫା x, ତ ମାଇନସ୍ ସାଇନ୍ ଆଲଫା x ଲେଖଲି, ବଟ୍ x ଜାଗାରେ x ନି ଥି କରି କାଣା ଅଛେ? ଆଲଫା x ଅଛେ। ତ ଆଲଫା x ର ପୁଣି ଥରେ ଡେରିଭେଟିଭ ହେବା, ତ ଆଲଫା x ର ପୁଣି ଥରେ ଡେରିଭେଟିଭ ହେଲେ କାଣା ମିଲବା? ଆଲଫା ମିଲବା। ବୁଝି ହେଲା? ତ କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ। ଏବେ ଯେନ୍ ଯେନ୍ ଜାଗାରେ ତମେ x ଦେଖୁଛ, ସେ ସେ ଜାଗାରେ ଆମେ ମାଇନସ୍ a put କର୍ମା। ତମେ ଯେନ୍ ଯେନ୍ ଜାଗାରେ x ଦେଖୁଛ, ସେ ସେ ଜାଗାରେ ଆମେ କାଣା? ମାଇନସ୍ a put କର୍ମା। ତ ଦେଖ, ସେଟା କଲି, ଇ ଜାଗାରେ ମୁଇଁ x ଦିଶୁଛେ, ଇ ଜାଗାରେ ମୁଇଁ ମାଇନସ୍ a put କଲି। ତ ମାଇନସ୍ a put କଲେ କାଣା ହେବା? C beta e to the power minus beta a ହେବା, ଇକ୍ୱାଲ୍ ଟୁ ଦେଲି। ଦେନ୍ cos ଆଲଫା ମାଇନସ୍ a ତ କାଣା ହେସି? Cos ଆଲଫା a ଏକା ହେବା, ହଁ କି ନି? ତ a ଆଲଫା cos ଆଲଫା a ହେଲା। ଦେଖ, ସାଇନ୍ ଆଲଫା ମାଇନସ୍ a କାଣା ହେସି? ମାଇନସ୍ ସାଇନ୍ ଆଲଫା ହେସି। ତ ମାଇନସ୍ ଆଉ ମାଇନସ୍ କାଣା? ପ୍ଲସ୍ ହେଲା। ବିଟା, ସରି, b ଆଲଫା ସାଇନ୍ ଆଲଫା a ହେଲା, ହଁ କି ନି? ବୁଝି ହେଲା? ଏତ୍କି ବୁଝି ପାରଲ? ଏବେ ଦେଖ, ଏବେ ଇ ଦୁଇଟା ରିଜନ ସରଲା। ଏବେ ଇ ଦୁଇଟା ରିଜନ କେ ବି ଆମେ କାଣା ବାଉଣ୍ଡରୀ କଣ୍ଡିସନ ଆପ୍ଲାଏ କର୍ମା। ଚାଲ, ଇ ଦୁଇଟା ରିଜନ କେ ବି ଆମେ ବାଉଣ୍ଡରୀ କଣ୍ଡିସନ ଆପ୍ଲାଏ କର। ଦେଖ, D e to the power minus beta x କେନ୍ ପଏଣ୍ଟରେ? X is equal to a ପଏଣ୍ଟରେ। ଏଟା କେନ୍ ରିଜନ ହେ? X is equal to a ନା, ହଁ କି ନି? ଆଚ୍ଛା, ତ ଦେଖ, ଇକ୍ୱାଲ୍ ଟୁ କାଣା? A sin alpha x plus b cos alpha x। କେନ୍ କି ଆମେ ଦୁଇଟା ରିଜନ କେ କମ୍ପାରିଜନ କରୁଛୁଁ। ପହଲା ଇ ରିଜନ, ଇ ରିଜନ କମ୍ପାରିଜନ କନୁ, ଦେନ୍ ଏବେ ଇ ରିଜନ, ଇ ରିଜନ କେ କମ୍ପାରିଜନ କରମୁ। ଇ ଦୁଇଟା ରିଜନ କମ୍ପାରିଜନ କନୁ କେନ୍ ପଏଣ୍ଟରେ? X is equal to minus a ପଏଣ୍ଟରେ। ଇ ଦୁଇଟା କେ ଆମେ କମ୍ପେୟାର କରମୁ x is equal to a ପଏଣ୍ଟରେ। ବୁଝି ପାରୁଛ କି ନି? ସେମ୍ ଯେନ୍ ଜାଗାରେ x ଦେଖୁଛ, ସେ ଜାଗାରେ a put କଲି, ଯେନ୍ ଜାଗାରେ ତମେ x ଦେଖୁଛ, ସେ ଜାଗାରେ ମୁଇଁ a put କଲି। ବୁଝି ପାରଲ? ଓକେ, ଇନେ ତ କିଛି କନଫ୍ୟୁଜନ ନି ନା? ଏବେ ଦେଖ, ତାର ଡେରିଭେଟିଭ ବି କଣ୍ଟିନ୍ୟୁ ହେବାର ଅଛେ x is equal to a ପଏଣ୍ଟରେ। ତ ଇଟା ଡେରିଭେଟିଭ ବାହାର କରବି, ଇଟା ଡେରିଭେଟିଭ ବାହାର କରବି x is equal to କାଣା? ତମର a ପଏଣ୍ଟରେ। ବୁଝି ହେଲା? ତ ଇଟା ଡେରିଭେଟିଭ କାଣା ହେବା? D ତ କନଷ୍ଟାଣ୍ଟ, କନଷ୍ଟାଣ୍ଟ ରେ ପିଲେ, ହଁ କି ନି? E to the power minus beta x ର ଡେରିଭେଟିଭ କାଣା ହେବା? E to the power minus beta x ଏକା ହେବା। କିନ୍ତୁ ମାଇନସ୍ ବିଟା x ଅଛେ, x ନି ନା, ତ ମାଇନସ୍ ବିଟା x ର ପୁଣି ଥରେ ଡେରିଭେଟିଭ ହେଲେ ଆମକେ କାଣା ମିଲବା? ମାଇନସ୍ ବିଟା ମିଲବା। ତ ମାଇନସ୍ ଆଗେ ଲିଖିଦେଲି, ତାପରେ ବିଟା ଲିଖଲି। କେନ୍ ପଏଣ୍ଟରେ? x is equal to a ପଏଣ୍ଟରେ। ସେ ବୋଇଲେ a କେ a ଲିଖଲି, ବୁଝିଲା କି? ସାଇନ୍ ଆଲଫା x ର ଡେରିଭେଟିଭ କାଣା ପିଲେ? Cos ଆଲଫା x। କିନ୍ତୁ ଆଲଫା x ଅଛେ, x ନି ନା, ତ x ଜାଗାରେ x ନି କରି ଆଲଫା x ଅଛେ, ତ ଆଲଫା x ର ପୁଣି ଥରେ ଡେରିଭେଟିଭ ହେବା। ତ ଯେତେବେଲେ ଆଲଫା x ର ପୁଣି ଥରେ ଡେରିଭେଟିଭ ହେବା, ତ ଆଲଫା ମିଲବା। ଏତ୍କି ବୁଝି ପାରଲ? ଏବେ ଦେଖ, cos ର b କେ ତ b ଲିଖଲି ପିଲେ, cos ଆଲଫା x ର ଡେରିଭେଟିଭ କାଣା? ମାଇନସ୍ ସାଇନ୍ ଆଲଫା x। ତ ଆଗେ ମାଇନସ୍ ଦେଲି, ଦେନ୍ ସାଇନ୍ ଆଲଫା x। କିନ୍ତୁ x ଜାଗାରେ x ନି ଥି କରି କାଣା ଅଛେ? ଆଲଫା x ଅଛେ। ତ ଆଲଫା x ର ପୁଣି ଥରେ ଡେରିଭେଟିଭ ହେବା। ତ ଆଲଫା x ର ପୁଣି ଥରେ ଡେରିଭେଟିଭ ହେଲେ ଆମକେ କାଣା? ଆଲଫା ମିଲଲା। ବୁଝିଲା? କେନ୍ ପଏଣ୍ଟରେ? x is equal to a ପଏଣ୍ଟରେ। ଏବେ ତମେ ଯେନ୍ ଯେନ୍ ଜାଗାରେ x ଦେଖୁଛ, ସେ ସେ ଜାଗାରେ a put କରବ। ଯେନ୍ ଯେନ୍ ଜାଗାରେ x ଦେଖୁଛ, ସେ ସେ ଜାଗାରେ a put କରବ। ହେଲା? ଚାଲ। ତ ଦେଖ, ଯେନ୍ ଯେନ୍ ଜାଗାରେ ମୁଇଁ x ଥିଲା, ସେ ସେ ଜାଗାରେ ମୁଇଁ କାଣା a put କରିଦେଲି। ତ ଇଟାକେ ଦେବ ଇକ୍ୱେସନ୍ 7, ଇଟାକେ ଦେବ ଇକ୍ୱେସନ୍ 7। ଏବେ ଆମେ କାଣା କର୍ମା ନା, ଆଡ୍ କର୍ମୁ ଇକ୍ୱେସନ୍ 4 ଆଉ 6 କେ, ବୁଝିହେଲା? ତ ଦେଖ, ଇକ୍ୱେସନ୍ 4 ଇଟା ଥିଲା, ଇଟା ଆଉ ଇଟା ଥିଲା। ତ ଇକ୍ୱେସନ୍ 4 ଆଉ 6 କେ ମୁଇଁ ଆଡ୍ କରିଦେଲି, ବୁଝିହେଲା କି ନି? ଦିଶୁଛେ? ଆଡ୍ କରିଦେଲି, ବୁଝିହେଲା? ଆଚ୍ଛା, ଆରାମସେ ବୁଝି ପାରଲ? ତ ଇକ୍ୱେସନ୍ 4 ଆଉ 6 କେ ମୁଇଁ କାଣା ଆଡ୍ କରିଦେଲି, ଯେନ୍ତା ଆଡ୍ କରସୁଁ ହେନ୍ତି କରିଦେଲି। ତ ଇନୁ କାଣା ଦେଖ, e to the power minus beta, e to the power beta, ଏ କାଣା କମନ୍ ଗଲା, ତ କାଣା ହେଲା? c plus d ହେଲା, ବୁଝିହେଲା? ଆଚ୍ଛା, ଇନେ ଦେଖ, minus a sin alpha a, a sin alpha a କାଣା ହେଇଯିବା? କ୍ୟାନସେଲ୍ ହେଇଯିବା। ତ କେନ୍ଟା ରହଲା? ଦୁଇଟା ରହଲା। ତ 2b cos ଆଲଫା ହେବା। ଇଟାକେ ଆମେ ଇକ୍ୱେସନ୍ 8 ଦେମା। ଏବେ କାଣା କରବ ନା, ଥରେ ଆଡ୍ କରବ ଆଉ ଥରେ ସବଟ୍ରାକ୍ଟ କରବ। ତ ଏବେ ସବଟ୍ରାକ୍ଟ କର୍ମା। ତ ଦେଖ, ସବଟ୍ରାକ୍ଟ କନୁ, ହଁ କି ନି? ଦେଖ, ଖାଲି ମାଇନସ୍ ଚିହ୍ନ ଲାଗିଗଲା, ହଁ କି ନି? ତାପରେ ଏବେ କାଣା ସବୁ ଚେଞ୍ଜ ହେଇଯିବା, ସାଇନ୍ ଚେଞ୍ଜ ହେଇଯିବା। ଦେଖ, minus into plus minus, minus into plus minus, change ହେଇଗଲା, ବୁଝିପାରଲ? ଏବେ ଦେଖ, ଇନେ ବି କମନ୍ ଅଛେ, ଇନେ ବି କମନ୍ ଅଛେ, ତ କମନ୍ ବାଲା ନେଇ ଗଲି, ତ କାଣା c minus d ହେଲା, c minus d ହେଲା, ବୁଝିହେଲା? ଇନେ କାଣା କାଣା କଟୁଛେ ଦେଖ, ଇନେ ଦେଖ, ପ୍ଲସ୍ b cos ଆଲଫା a, ଇଟା ମାଇନସ୍ b cos ଆଲଫା a, ତ ଇଟା କାଣା କ୍ୟାନସେଲ୍ ହେଇଗଲା, ହଁ କି ନି? ତ ରହଲା କାଣା? Minus a sin alpha a, minus a sin alpha a, ତ ମାଇନସ୍ 2a sin ଆଲଫା a। ଇଟାକେ ଦେମୁ ଇକ୍ୱେସନ୍ 9, ଇଟାକେ ଦେମୁ ଆମେ ଇକ୍ୱେସନ୍ 9। ସେଇ ଭଳିଆ ଆମେ କାଣା ସିମିଲାରଲି ଆମେ ଆଡ୍ କର୍ମୁ 5 ଆଉ 7 ଇକ୍ୱେସନ୍ କେ ଆଉ ସବଟ୍ରାକ୍ଟ କର୍ମୁ 5 ଆଣ୍ଡ 7 ଇକ୍ୱେସନ୍ କେ। ତ ଚାଲ, ମୁଇଁ ଆଡ୍ କଲି, ଦେଖ, ଇକ୍ୱେସନ୍ 5 ଆଉ 7 କେ, ତ ଇଟା ଏକା ହେବା। ଆଡ୍ କରି ଜାନିଛ ଆରାମସେ, ପୁରା ଭଲସେ ଜାନିଛ ତ? ଓକେ। ପ୍ଲସ୍ ଇଣ୍ଟୁ ମାଇନସ୍ କାଣା କଲି? ଖାଲି ମାଇନସ୍ କରିଦେଲି, ବୁଝିପାରଲ? ଇନେ କାଣା କାଣା କ୍ୟାନସେଲ୍ ହଉଛେ ଦେଖ, beta, sorry, b alpha sin alpha a minus b alpha sin alpha a cancel ହେଇଯାଉଛେ, ବୁଝିପାରୁଛୁ? ଦିଶୁଛେ ତ? ଦିଶୁଛେ ତ? ଇଟା କାଣା ହେଇଗଲା? କ୍ୟାନସେଲ୍ ହେଇଗଲା। ତ ରହଲା କାଣା? 2a alpha cos alpha a ରହିଗଲା, ବୁଝିପାରଲ? ଇନେ କାଣା କମନ୍ ଯାଉଛେ ରେ ପିଲେ? ଦେଖ, beta e to the power minus beta a, ଇନେ ବି କାଣା beta e to the power minus beta a common ଯାଉଛେ। ତ ରହଲା କାଣା? c minus d। ଇଟା ତ କମନ୍ ହେ, ଇଟା କାଣା? ଇଟା କମନ୍ ଯାଉଛେ, ଇଟା କାଣା ଯାଉଛେ? କମନ୍, କମନ୍, ବୁଝିହେଲା? ଇଟାକେ ଦେବ ଇକ୍ୱେସନ୍ 10। ସେ ଭଳିଆ ଆମେ ଇଟା ଆଡ୍ କନୁ, ସବଟ୍ରାକ୍ଟ କରମୁ ଏବେ। ସବଟ୍ରାକ୍ଟ କର, ଚାଲ, ହେଲା, ସବଟ୍ରାକ୍ଟ, ଦେନ୍ ସବଟ୍ରାକ୍ଟ, ତାପରେ କାଣା ଏବେ ସାଇନ୍ ଚେଞ୍ଜ ହେବା, minus into plus minus, minus into minus କାଣା ପ୍ଲସ୍ ହେବା। ଓକେ, ଦେଖ, ଇନେ ବି କାଣା କମନ୍ ଯିବା, ଇଟା ବି କମନ୍ ଅଛେ, ତ କମନ୍ ଗଲା ତ କାଣା ହେଲା? c plus d ହେଲା, ବୁଝିହେଲା? ଇନେ କାଣା କ୍ୟାନସେଲ୍ ହେବା ଦେଖ, ଇନେ a ଆଲଫା cos ଆଲଫା ଅଛେ, ଇନେ a ଆଲଫା cos ଆଲଫା ଅଛେ, ତ ଇଟା କାଣା କ୍ୟାନସେଲ୍ ହେଇଗଲା, ତ ରହଲା କାଣା? 2b ଆଲଫା sin ଆଲଫା। ଇଟାକେ ଦେବ ଇକ୍ୱେସନ୍ 11, ଇଟାକେ ଦେବ ଇକ୍ୱେସନ୍ 11, ବୁଝିହେଲା? ଆଚ୍ଛା, ଏବେ କାଣା କରମୁ ନା, ଏବେ ଆମେ କାଣା କରମୁ ନା, ଏବେ ଇକ୍ୱେସନ୍ 11 ହରଣ ଇକ୍ୱେସନ୍ 8 କରମୁ, ବୁଝିହେଲା? ତ ଦେଖ, ଇଟା ହରଣ କରିଦେନୁ, ବୁଝିହେଲା କି ନି? ତ ଇଟା ଦେଖ, ପୁରା କ୍ୟାନସେଲ୍ ହେଇଗଲା, ଇଟା ଇଟା କ୍ୟାନସେଲ୍ ହେଲା, ଇଟା ଇଟା କ୍ୟାନସେଲ୍ ହେଲା, ତ ରହଲା ବିଟା। ବିଟା is equal to କାଣା? 2 କେ 2 କ୍ୟାନସେଲ୍ ହେଇଗଲା, b କେ b cancel ହେଇଗଲା, ଆଲଫା କେ ଆଲଫା ଲେଖଲି, sin alpha a divide by cos alpha a କାଣା ହେଲା? tan ଆଲଫା a। ଇଟା ଦେବି ଇକ୍ୱେସନ୍ 12। ସେ ଭଳିଆ ମୁଇଁ କାଣା କରବି ନା, ଇକ୍ୱେସନ୍ 10 ହରଣ ଇକ୍ୱେସନ୍ 9 କରିଦେବି, ବୁଝିହେଲା? ତ ଇନେ କାଣା କ୍ୟାନସେଲ୍ କ୍ୟାନସେଲ୍ ହେବା, c minus d, c minus d cancel ହେଲା, ଇଟା ଇଟା କ୍ୟାନସେଲ୍ ହେବା, 2 2 କ୍ୟାନସେଲ୍ ହେଲା, a cancel ହେଲା। ତ ବିଟା is equal to କେତେ ରହଲା? ମାଇନସ୍ ଆଲଫା କଟ୍ ଆଲଫା a ରହଲା, ବୁଝିହେଲା? ତ ଏବେ କାଣା ଦୁଇ ତିନ୍ ମାଇନସ୍ ଗୁଣନ କରିଦେବି, କେନ୍ କି ମକେ ଇଟା ପଜିଟିଭ୍ କରବାର ଅଛେ। ତ alpha cot alpha is equal to କାଣା? ମାଇନସ୍ ବିଟା ହେଲା। ଇଟା ଇକ୍ୱେସନ୍ 13 ଦେଲି, ବୁଝିହେଲା? ଏବେ କାଣା କରବି? In equation 12 multiply a both side। ଏବେ ମୁଇଁ କାଣା କରବି ନା, ଇକ୍ୱେସନ୍ 12 ରେ ମୁଇଁ a କେ ମଲ୍ଟିପ୍ଲାଏ କରବି। So beta is equal to alpha a tan alpha a। ଏବେ ମୁଇଁ ଏଜ୍ୟୁମ୍ କରବି, ବିଟା a କେ ମୁଇଁ ଇଟା ନେଇଯିବି ଆଉ ଆଲଫା a କେ ମୁଇଁ ଛାଇ ନେଇଯିବି, ବୁଝିହେଲା? ତ ଇ ଜାଗାରେ ଇଟା ଲେଖଲି ଆଉ ଆଲଫା ଇ ଜାଗାରେ ଛାଇ tan 6। ଏଟାକେ ଦେବି ଇକ୍ୱେସନ 14। ବୁଝିହେଲା? ସେ ବୋଇଲେ ଆମେ ଇକ୍ୱେସନ 13 ରେ କାଣା କରବି ନା a multiply କଲି। ତ ଇନେ ବି ଦେଖ, alpha a cot alpha is equal to minus beta a କଲି। ତ ଇନେ ବି ସେ ଭଳି ଆମେ ଯାହା ଏଜୁମ୍ କରିଛେଁ ସେଟା ଲେଖିଦେବି। ଆଲଫା a ଜାଗାରେ 6 ଲେଖିଦେଲି, କଟ୍ କେ କଟ୍ ଲେଖିଲି, ଆଲଫା a ଜାଗାରେ 6 ଲେଖିଦେଲି, ଆଉ ମାଇନସ୍ କେ ମାଇନସ୍ ଲେଖିଲି, ବିଟା a ଜାଗାରେ ଇଟା ଲେଖିଦେଲି। ବୁଝିହେଲା? ଏବେ ମୁଇଁ କାଣା ନାଉ, ଇଟା ମନେ ରଖବାକେ ପଡ଼ବା ତମକେ। ଏବେ ଇଟା ତମେ ବାହାର କରବ, 6ର ସ୍କୋୟାର ପ୍ଲସ୍ ଇଟାର ସ୍କୋୟାର। 6 ଆମେ କାହାକେ ନେଇଛୁଁ ପିଲେ? ଆଲଫା a ନେଇଛୁଁ, ତ ଆଲଫା a ର ସ୍କୋୟାର ପ୍ଲସ୍ ଇଟା ଆମେ କାହାକେ ନେଇଛୁଁ, ଏଜୁମ୍ କରିଛୁଁ, ବିଟା a ନେଇଛୁଁ, ତ ବିଟା a ର ସ୍କୋୟାର। ତ alpha square a square plus beta square a square ଯିବା। ଆଚ୍ଛା, ଇନେ ଦେଖ ପିଲେ, a square a square କାଣା ଅଛି? ଦୁଇଟି କମନ ଅଛି, ତ କମନ ନେଇଗଲି, ତ a square common ନେଲି, ତ ରହଲା କାଣା? Alpha square plus beta square. ବୁଝିହେଲା? ନେକ୍ସଟ। ଟିକେ ଲେନ୍ଦି ଅଛେ, ହେଲା, ବହୁତ ଲେନ୍ଦି ଅଛେ, ଆଉ ପ୍ରାୟ ଇଟା ଲଙ୍ଗ କ୍ୱେଶ୍ଚିନ୍ ପଡ଼ସି, ହେଲା। ଆଚ୍ଛା, ଏବେ କାଣା ହେଲା ସାର୍? A square କେ ତ a square ନେଲି, a square K a square ଲେଖଲି, ଇଟାର କେନୁ ଭ୍ୟାଲୁ ପଡ଼ଲା? ଦେଖ ରେ ପିଲେ, ଆଲଫା ସ୍କୋୟାର ବିଟା ସ୍କୋୟାର ନେଇଛୁଁ, ହଁ କି ନି? ତ ଆମେ ଦେଖ, ଇଟାକେ ଏଜୁମ୍ କରିଥିନୁ କାଣା? Beta square. ତ ବିଟା is equal to କେତେ ହେବା? ଏତ୍କି ହେବା। ବୁଝିହେଲା? ଆଚ୍ଛା, ଆର୍ କାଣା ବାହାର କରିଥିନୁ? ଆଉ ଗୁଟେ ଏଜୁମ୍ କରିଥିନୁ ଆଲଫା ବୋଲିକିନା, ହଁ କି ନି? ବା a, ଯାହା ବି କରିଥିନୁ a, ବୁଝିହେଲା କି ନି? ଇଟାକେ ମନେକର ଆଲଫା କରିଦେନୁ, ଚଲେଗା, ଚଲେଗା, ଚଲେଗା। ଇଟାକେ ଆମେ ଆଲଫା ନେଇଗନୁ, ହେଲା। ତ ଇଟା ହେଲା ଆଲଫା, ବୁଝିହେଲା? ତ ଇଟାକେ ମନେକର ମୁଇଁ ଆଲଫା ସ୍କୋୟାର ନେଇଗଲି, ଆଲଫା ସ୍କୋୟାର। ତ ଇଟାକେ ମୁଇଁ କାଣା ହେବା? ଆଲଫା is equal to ଏତ୍କି ହେବା, ଆଲଫା is equal to ଏତ୍କି ହେବା। ବୁଝିହେଲା କି ନି? ବୁଝିପାରଲ ଏତ୍କି? ପୁରା ଭଲସେ ବୁଝିପାରଲ, ହଁ କି ନି? ତ ଇ ଭ୍ୟାଲୁ ମାନେ ଏକା ପୁଟ୍ କରମୁ, ବୁଝିହେଲା କି ନି? ଇ ଭ୍ୟାଲୁ ମାନେ ଏକା ଆମେ କାଣା କରମୁ? ପୁଟ୍ କରିଦେମା, ହେଲା। ତ ଦେଖିବ, ଦେଖ, ଦେଖ, ସେ ଭ୍ୟାଲୁ ଏକା ପୁଟ୍ କଲି, ସେ ଭ୍ୟାଲୁ ଏକା ପୁଟ୍ କଲି, ବୁଝିହେଲା? ଯଦି ସ୍କୋୟାର ଅଛେ ମାନେ ସ୍କୋୟାର ରୁଟ୍ କରିଗଲା, ସ୍କୋୟାର ଅଛେ ମାନେ ସ୍କୋୟାର ରୁଟ୍ କରିଗଲା, କରିଗଲା। ଆଚ୍ଛା, ଇନେ ବି 2m h cut square, ଇନେ ବି 2m h cut square ଅଛେ, କମନ ନେଇଗଲି, ତ ରହଲା କାଣା? E plus v naught minus e ରହଲା, ତ e cancel ହେଇଗଲା, ତ ରହଲା କାଣା ପିଲେ? ଦେଖ, 2m h cut square v naught ରହିଗଲା, ବୁଝିହେଲା? ଓକେ, ଇଟା କାଣା? ତମର 6ର ସ୍କୋୟାର ଇନଟୁ ଇଟାର ସ୍କୋୟାର is equal to ଏତ୍କି ହେଲା, ହଁ କି ନି? ଇଟାକେ ଦେବ ଇକ୍ୱେସନ 16, ବୁଝିହେଲା? ତ ଇଟା is equal to କାଣା? କନଷ୍ଟାଣ୍ଟ ଫର ଏ ଗିଭେନ୍ ସିଷ୍ଟମ, ଇଟାକେ ଧର ମୁଇଁ ଗୁଟେ କନଷ୍ଟାଣ୍ଟ ନେଇଗଲି, ବୁଝିହେଲା କି ନି? ତ v naught a square is equal to କେତେ ହେବା ପିଲେ? V naught a square is equal to କେତେ ହେବା? h cut square by 2m ହେବା। ତ ଇଟା ତମକେ ନିଜେ ମନେ ରଖବାକେ ପଡ଼ବା, ହେଲା। ଗ୍ରାଫିକାଲ ସଲ୍ୟୁସନ ଅଫ ଇଟାକେ ଯଦି ମୁଇଁ ଇଟା ସଲ୍ୟୁସନ ବାହାର କରିବି ବେଲେ ବହୁତ ଲେନ୍ଦି ହେବା। ସୋ ଇଟାର ଗ୍ରାଫିକାଲ ସଲ୍ୟୁସନ ଇଟା ହେବା, ବୁଝିହେଲା ନି? 6 not, 6 is equal to ଇଟା, ଇଟା ତାର ଗ୍ରାଫିକାଲ ସଲ୍ୟୁସନ ଇ ଟାଇପର ହେବା। ଇଟାର ଗ୍ରାଫିକାଲ ସଲ୍ୟୁସନ ବି ଇ ଟାଇପର ହେବା, ବୁଝିହେଲା? Special case. ତ ଦେଖ, ଆମେ କାଣା ନା alpha tan alpha is equal to beta. So tan alpha, ଇଟା ମନେ ରଖବା, special case. Alpha tan alpha is equal to beta. So tan alpha is equal to beta by alpha, ତ ଟେଣ୍ଡସ ଟୁ ଇନଫିନିଟି କରମୁ। ଆଚ୍ଛା, ତ କେତେବେଲେ ଆଲଫା ର କାଣା ହେବା ନା ଆଲଫା is equal to tan ର କେନ୍ କେନ୍ ଭ୍ୟାଲୁ ମାନେ ଆସବା ନା 2n plus 1 pi divide by 2 ଆସବା, ହଁ କି ନି? ତ ଆମେ ଗୁଟେ ଦେଖ, En ର ଗୁଟେ ପଢ଼ିଥିନୁ ଫର୍ମୁଲା, କେନ୍ଟା? ପାର୍ଟିକିଲ ଇନ୍ ୱାନ୍ ଡାଇମେନ୍ସନାଲ ରେ ଆମେ ପଢ଼ିଥିନୁ En ର ଫର୍ମୁଲା କାଣା? ଦେଖ, ଦେଖ, ଚାଲ, ଚାଲ, ମନେ ଅଛି କି ନି ଅଛି? ଇଟା ପଢ଼ିଥିଲ, En ର value n square h square plus 8ml square। ତ n ଜାଗାରେ ମୁଇଁ କାଣା ପୁଟ୍ କରବି ନା 2n plus 1 ଖାଲି ପୁଟ୍ କରବି, ବୁଝିହେଲା? ହଁ କି ନି? ଆଉ ଗୁଟେ ଭ୍ୟାଲୁ ଇଟା ବି ପଢ଼ିଥିନୁ, ବୁଝିହେଲା କି ନି? ଓକେ, ତ ଦୁଇଟା ଏନର୍ଜି ଆମେ ପଢ଼ିଥିନୁ, ତ ଆମେ ଇ ଭ୍ୟାଲୁ ବି ପୁଟ୍ କରି ପାରମା, ଇ ଭ୍ୟାଲୁ ବି ପୁଟ୍ କରି ପାରମା, ବୁଝିହେଲା କି ନି? ଅପସନ୍ ତମର ହାତେ ରହଲା। ଓକେ, ଚାଲ। ତ ମୁଇଁ ପହଲା ବାଲା ଥି ପୁଟ୍ କନି, n square pi square h cut square 8m a square। ସେନେ l ନେଇଥିଲି, ଇନେ a ନେଇଛେ, ହେଲା, ଏତ୍କି ଖାଲି ତଫାତ୍ ହେ। ଇନେ l ଲେଖଲେ ବି ଚଲବା, ବୁଝିହେଲା? ତ n ଜାଗାରେ ମୁଇଁ କାଣା 2n plus 1 ଖାଲି ପୁଟ୍ କରିଦେଲି, ବୁଝିହେଲା? ହଁ କି ନି? Okay, next. ତ n is equal to କାଣା? 0, 1, 2, 3। ସେ ବୋଲିଆ alpha tan alpha is equal to minus beta, ତ tan alpha is equal to minus beta by alpha, ଇଟା ଟେଣ୍ଡସ ଟୁ 0 ହେବା, ତ alpha is equal to n pi ଅଛେ, ବୁଝିହେଲା? ତ କେତେବେଲେ n ପାଇ ଦେବା? ଯେତେବେଲେ 2n ହେବା, ହଁ କି ନି? ତ 2n ର ସ୍କୋୟାର, ପାଇ ସ୍କୋୟାର, h cut ର ସ୍କୋୟାର, 8m square ହେବା, n is equal to 1, 2, 3 ହେବା। ତ ତାର ଗ୍ରାଫ ଇଟା ହେବା, ତ ତାର ଗ୍ରାଫ କାଣା ହେବା? ଇଟା ହେବା, ବୁଝିହେଲା କି ନି? ହଁ କି ନି? ଓକେ, ଇ ଟାଇପର ସବୁ ହେବା। ଇଟା ତ ଆମେ ପଢ଼ିଥିନୁ, କେନେ ପଢ଼ିଥିନୁ? ଆମେ ପଢ଼ିଥିନୁ ଇଟା Particle in one dimensional infinite depth ରେ ଆମେ ପଢ଼ିଥିନୁ, ଇ ଟାଇପ ର ଷ୍ଟ୍ରକ୍ଚର ହଉଥିଲା। ଦେନ୍ ଆଜି ଆମେ ପଢ଼ନୁ ଫାଇନାଇଟ ରେ କାଣା ହଉଛେ ନା, ଇ ଟାଇପ ର ଇଟା ସବୁ ଷ୍ଟ୍ରକ୍ଚର ହଉଛେ। କେତେବେଲେ? ବାଉଣ୍ଡ ଆଉ ଅନବାଉଣ୍ଡ ରେ। ବୁଝିଲା କି ନି? ଇଟା ତମର କାଣା ହେବା? ଅନବାଉଣ୍ଡ ହେବା, ହଁ କି ନି? ତ eigen function for the finite square well potential, ଇ ଡାଇଗ୍ରାମ ତକ୍ କରବ। ବୁଝିପାରଲ କି ନି? ଏତ୍କି ଯଦି ଲେଖବ ବୋଇଲେ ଫୁଲ୍ ଟୁ ଫୁଲ୍ ମାର୍କ ମିଲବା। ବୁଝିଲା କି ନି? ଟିକେ ଲେନ୍ଦି ଅଛେ, ଟିକେ ବୁଝି ନି ପାର ତ ଦୁଇ ତିନି ଥର ଦେଖବ, ଆଉ ଷ୍ଟେପ୍ ବାଇ ଷ୍ଟେପ୍ କାଣା ମନେ ରଖବାକେ ପଡ଼ବା। ମୋର୍ କଥା ବୁଝିପାରୁଛ? ତ ଚାଲ, ନୋଟ୍ ଦେଖ ଏବେ ଫଟାଫଟ ସେ। ହେଲା, ନେକ୍ସଟ। ଏଟା ଜଷ୍ଟ ବୁଝବାକେ କହଲି, ହେଲା। ଇନୁ ଏଖା ଷ୍ଟାର୍ଟ ହେଇଛେ, ଇନୁ ଏଖା ଷ୍ଟାର୍ଟ ହେଇଛେ। କିଛି ନି ନା ରେ ପିଲେ, ଖାଲି ପ୍ରାକ୍ଟିସ ର କମାଲ ରହଲା, ହେଲା। ପ୍ରାକ୍ଟିସ ର ଆଉ ଇନା ବେସିକାଲି କେନ୍ଟା ଏଜୁମସନ୍ କରୁଛ, କେନ୍ ଷ୍ଟେପ୍ ପରେ କେନ୍ ଷ୍ଟେପ୍, ସେଟା ହେଲା ଇମ୍ପୋର୍ଟାଣ୍ଟ। ବୁଝିପାରୁଛ କି ନି? ଟିକେ ହାର୍ଡ ଲେଭେଲ ର। ଆଉ ଓକେ, ଚାଲ। ହେଲା, ଲେଖଲ, ଭଲସେ ଲେଖଲ, ଆଗକେ ବଢ଼ମା। ଚାଲ, ଲେଖ ରେ, ଲେଖ, ଲେଖ। ଏନର୍ କିଛି PDF ନାଇଁ ମିଲେ। ସାର୍, PDF ଦିଅନ୍, ଇଟା ଦିଅନ୍। ମୁଇଁ ତମକେ ତ ଭିଡିଓରେ ଦେଖେଇ ଦଉଛେ, ନି ଦେଖେଇ ଦେଲେ ଗୁଟେ ଅଲଗା କଥା, ହଁ କି ନି? ତ ତମେ ଯଦି ଲେଖି ନି ପାର, ଦେଖ, ଷ୍ଟୁଡେଣ୍ଟ ଲାଇଫ ହେଲା ଷ୍ଟ୍ରଗଲ ଲାଇଫ ରେ ପିଲେ, ବୁଝି ହେଲା କି ନି? ତ ତମେ ଯଦି ଷ୍ଟ୍ରଗଲ ଏଖାନେ କରବ, କମ୍ଫର୍ଟ ଜୋନ୍ ରେ ରହବ, ମୁଇଁ ନା PDF ଦେଇଦେବି, ତମେ ଭିଡିଓ ନି ଦେଖ ନା। ଏକ୍ଜାମ ଥିବା 2 ଦିନ, ଆଉ PDF କେ ପଢ଼ବ, ରଟ୍ଟା ମାରବ, କେଁ କାମ ଦେବା? ପାସରି ଯିବ ଇକ୍ୱେସନ୍। କିଛି ଲେଖ, ଭିଡିଓ ପଜ୍ କରିକିନା କିଛି ଲେଖ, କିଛିଟା ଜିନିଷ ମନେ ରହବା, ହେଲା, ହଁ କି ନାଇଁ? ସାର୍, PDF ଦିଅନ୍। PDF କିଛି ନି ମିଲେ, ନିଜେ ଲେଖବ, ନିଜେ ମେହନତ କରବ, ହେଲା। ତ ତମକେ ଦେଖେଇ ଦଉଛେ, ନି ଦେଖେଇ ଦେଲେ ଗୁଟେ ଅଲଗା କଥା। ତମକେ ନୋଟ୍ ଦେଖେଇ ଦଉଛେ, ତ ନିଜେ ଏକା ଲେଖ, ହେଲା। କିଛି PDF ନି ମିଲେ ବୋଲି, କିଛି PDF ମିଲିବ ନାହିଁ। ତମକେ ଫ୍ରି ଅଫ୍ କଷ୍ଟ ଭିଡିଓ ଦଉଛେ, ବୁଝେଇ ଦଉଛେ, ନୋଟ୍ ଦେଖେଇ ଦଉଛେ, ବୁଝିହେଲା କି ନି? ତ ବେଶୀ କମ୍ଫର୍ଟ ଜୋନ୍ ରେ ରହବ, ସକ୍ସେସଫୁଲ କେବେ ହେଇ ନି ପାର, ବୁଝିପାରଲ କି ନି? ତମେ ଏଛେନ୍ PDF ବି ଦେବି, ତମେ ଡାଉନଲୋଡ୍ କରିଦେବ, ଲେଖବ କି ନି ଲେଖ? ଡାଉନଲୋଡ୍ କରିଥିବ, ଖାଲି ଏକ୍ଜାମ ପାଖେଲେ ପଢ଼ିଦେବ, ରଟ୍ଟା ମାରିଦେବ। କିନ୍ତୁ ଏକ୍ଜାମ ଯେତେବେଲେ ଦେବ, ସେତେବେଲେ ସବୁ ମିକ୍ସିଂ ହେଇଯିବା, ଭୁଲିଯିବ, ଦୁଇ ଲାଇନ୍ ବି ଲେଖି ନି ପାର, ହେଲା। ତିନିଟା ଇକ୍ୱେସନ୍ ବି ଭଲସେ ଲେଖି ନି ପାର, ଏତ୍କି ଗ୍ୟାରେଣ୍ଟି ଦଉଛେ ମୁଇଁ। ହେଥିକା ରଟ୍ଟା କେବେ ବି ଫିଜିକ୍ସ କେ ନି ମାରାଯାଏ। ଏଟା ବୋଟନୀ କି ଜୁଲୋଜି ନି ସେ ଯେ ରଟ୍ଟା ମାରବ, ଏଟା ପ୍ରାକ୍ଟିସ ଦରକାର, ଡେଲି ପ୍ରାକ୍ଟିସ। କିନ୍ତୁ ତମେ ପ୍ରାକ୍ଟିସ କରୁ ନାହଁ, କାର୍ ଯିବା? ତମର ଯିବା। ଦେଖ ରେ ପିଲେ, ଫାଇନାଲ ଇୟର, ତ କାହାର କିଛି ବ୍ୟାକ୍ ନି ଲାଗୁ, ପାସ୍ ହେଇଯିବ, ହେଲା। ବେଶୀ ପରସେଣ୍ଟେଜ ରଖିକିନା ବି +3 ରେ କିଛି ଲାଭ ନି, ହେଲା। ତମେ ଜଷ୍ଟ 50% ରୁ, ମାନେ ଯେନ୍ 1ରୁ 6ଟା ସେମିଷ୍ଟାର ଦେବ, 50% ରୁ ଏବୋଭ ହେବାର ଅଛେ, ହେଲା। ଯଦି 50% ରୁ ଏବୋଭ ଅଛେ, ଦେନ୍ ତମେ ସବୁ କମ୍ପିଟିଟିଭ୍ ଏକ୍ଜାମ, ଯେତେ ବି କମ୍ପିଟିଟିଭ୍ ଏକ୍ଜାମ ଅଛେ, ସେନେ କାଣା ଆପ୍ଲାଏ କରିପାରବ, ହେଲା କି ନି? କିନ୍ତୁ ବ୍ୟାକ୍ ନେଲା ପରେ ଫାଇଭ୍ ସେମ୍ରେ ଯଦି ବ୍ୟାକ୍ ଲାଗିଗଲା ବେଲେ, ଆଉ 1 ଇୟର୍ ତମର ବେକାର ଯିବା ନା, ହଁ କି ନି? ତ ଟିକେ ପଢ଼, ଯେନ୍ତା କି ପାସ୍ ହେଇଯିବ, ହେଲା। ପାସ୍ ହେବାକେ ହେଲେ କାଣା କରବାର ଅଛେ? ପ୍ରାକ୍ଟିସ କରବାର ଅଛେ, କେନ୍ କି ଚାପ୍ଟରଟା ହାର୍ଡ ହେ ପିଲେ, ଇ ସବଜେକ୍ଟଟା ହାର୍ଡ ହେ କ୍ୱାଣ୍ଟମ୍, ବୁଝିଲା? ବହୁତ ଲୋକର ବ୍ୟାକ୍ ଲାଗ୍ସି, ବହୁତ, ବହୁତ। ଦିଶଲା? ଆଗକେ ବଢ଼ମା, ଆଗକେ ବଢ଼ମା। ଓକେ, ଓକେ, ଚାଲ। ଆଉ ଦେଖ, ନଏଜ୍ ଟିକେ ଆସୁଥିବା, ତ ଟିକେ ଇଗ୍ନୋର କରବ, ହେଲା। ବୁଝିପାରୁଛ କି ନାଇଁ? ଓକେ, ଚାଲ। ଏଟା ଯେତେବେଲେ ପିଜି କରବ କି ଏମଏସସି କରବ, ଦେନ୍ ଟିକେ ୟୁଜ୍ ଅଛେ, ହେଲା। କିନ୍ତୁ ତମେ ଯଦି ବିଏସସି ପରେ ଏମଏସସି କିଛି ନି କରି, କିଛି ୟୁଜ୍ ନାଇଁ ନା। ଜଷ୍ଟ ପଢ଼, ପାସ୍ ମାର୍କ ରଖ, ଡିଗ୍ରୀ ହାସଲ କର, ତାପରେ କମ୍ପିଟିଟିଭ୍ କାଜି ପ୍ରିପାରେସନ୍ କର, ୟା ବିଏଡ୍ କର କି ଯାହା କର, ତମର ଏମ୍ ଅନୁସାରେ, ହେଲା, ଚଏସ୍ କର। ସିରିୟସ୍ ହୁଅ, ହେଲା, ସିରିୟସଲି ହୁଅ। କମ୍ପିଟିଟିଭ୍ ବହୁତ ବଢ଼ିଗଲା ନା ଆଜିକାଲି ଦୁନିଆରେ, ବୁଝିହେଲା କି ନି? ଲୋକମାନେ ପିଏଚଡି କରିକିନା ବେକାରୀ ଅଛନ୍। କାଁ କରବ, ଭ୍ୟାକେନ୍ସି ନି ବାହାରଲେ। ବିଏଡ୍ ପିଜି କରିକିନା ବେକାର ଅଛନ୍, ଭ୍ୟାକେନ୍ସି ନି ବାହାରଲି, ବହୁତ ହାର୍ଡ ହେଇଗଲାନି। ସବ୍ IAS, OAS ଲେଭେଲର କ୍ୱେଶ୍ଚନ୍ ମାନେ ସବୁ ପଡୁଛେ, ବୁଝିପାରୁଛ? ସେ ହିସାବେ ନିଜେ ପଢ଼ାପଢ଼ି କର, ନିଜକେ ଟାଇମ୍ ଦିଅ, ମୋବାଇଲକେ ଟାଇମ୍ ନି ଦିଅ, ବୁଝିପାରୁଛ କି ନି? ନିଜକେ ଟାଇମ୍ ଦିଅ। ଓକେ, ବୁଝିହେଲା? ନେକ୍ସଟ। ଚାଲ, ଭିଡିଓ ପଜ୍ କରିକିନା ଲେଖ ଫଟାଫଟ। ପ୍ରାକ୍ଟିସ କର, ଏଟା ପ୍ରାକ୍ଟିସ କର, ହେଇଯିବ। ଏଟା ମାନେ ଖାଲି ମନେ ରଖବା ଜିନିଷ, କେନୁ କାଣା ହେଲା, ଏଟା ଯଦି ଏବେ ଲେଖିବ କି ନାଇଁ ବୋଲେ 3-4 ପେଜ୍ ହେବା। ଅନନେସେସରି ଜିନିଷ ମାନେ, ଏଟା ମାନେ ଡାଇରେକ୍ଟ କେନ୍ ହେଲା ସାଲି ସ୍ପେଶାଲ କେସ୍, ଏଟା ସବୁ ଅନନେସେସରି ହେ। ମନେ ରଖିକିନା ପ୍ରାକ୍ଟିସ କରିଦିଅ, ହେଲା। ଓକେ, ସବୁବେଳେ ଖୁସିରେ ରୁହ, ବିନ୍ଦାସରେ ରୁହ, ନୋଟ୍ କର, ହେଲା। ଖୁସିରେ ରୁହ, ବିନ୍ଦାସରେ, ଷ୍ଟ୍ରେସ୍ ନି ନିଅ, ହେଲା, ଡିପ୍ରେସନରେ ନି ଯାଅ। ମାଇଣ୍ଡ ଭଲ୍ ଥାଉ, ଦେହ ଭଲ୍ ଥାଉ, ହେଲା। ଦୁଇଟା ଜିନିଷ, ମାଇଣ୍ଡ ଆଉ ଦେହ ଯଦି ଭଲ୍ ଅଛେ ନା, କନସେନ୍ଟ୍ରେସନ୍ ଯଦି ଭଲସେ ଲଗେଇ ପାରୁଛ ନା, ତମକେ ଆରାମସେ ପଢ଼ବ, ବୁଝିଲା? ଟେନସନ୍ ନେବାର୍ ନାଇଁ ନା, ଟେନସନ୍ ନେବାର୍ ଅଛି? ତମକେ ନୋଟ୍ ମିଲଲା, ନୋଟ୍ ଲେଖିନିଅ, ତାକେ ବାର ବାର ବାରମ୍ବାର ଖାଲି ପ୍ରାକ୍ଟିସ କରବ, ହେଲା। ଯାହା ବି ଡାଉଟ୍ ଅଛେ କମେଣ୍ଟ କରବ। ତ ସବୁବେଳେ ଖୁସିରେ ରୁହ, ବିନ୍ଦାସରେ ରୁହ। ଜୟ ଜଗନ୍ନାଥ।